ହ୍ୟାଲୋ ଗାଇସ୍, ଦେଖି ପାରୁଥିବେ ସଲାପ୍ ଉପରେ କେନ୍ତା ସେମି ଫଲିଛେ। ଆପଣମାନେ ବି ଚାହିଁଲେ ଏନ୍ତା ଚାଷ୍ କରିପାରବେ। ଦେଖିଦିଅ ସଲାପ୍ ଉପରର ଭିଉ ଟିକେ। ଦେଖ, ସଲାପ୍ ଉପରେ କେନ୍ତା ଚାଷ୍ ହଉଛେ। ନାଜାରା ଟିକେ ଦେଖିନିଅ। ଇନୁ ତଲକେ ଟିକେ ଦେଖିଦେମା କେନ୍ତା ଅଛେ। ଇନୁ କମ୍ ସେ କମ୍ 30 ଫୁଟ ଗାଢ଼ା ହେବା। ଦେଖିଦିଅ କେନ୍ତା ଦିଶୁଛେ। ମୁଇଁ ଆସିଥିନି ଇଟା କାମ୍ କରି, ଆଉ ଦେଖନି ଇଟା ସଲାପ୍ ଉପରେ ବି ସେମି ଚାଷ୍ ହଉଛେ, ସେଥିର୍ ଲାଗି ଆପଣମାନକେ ଭିଡିଓ ଗୁଟେ ଇଟା ବନେଇ କରି ଦେଖଉଛେଁ। ମୋର୍ ଘର୍ ଏକ୍ଚୁଆଲି ନାଇଁ ସେ ଆଜ୍ଞା, ଇଟା ହଉଛେ ଅଲଗା ଲୋକର୍ ଘର୍। କାମ୍ କରି ଆସିଥିନି, ସେଥିର୍ ଲାଗି ଭାବନି କେଁ ଭିଡିଓ ଗୁଟେ ବନେଇ ଦେସି। ଦେଖିଦିଅ ସଲାପ୍ ଉପରର ଭିଉ ଟିକେ କେନ୍ତା ଦିଶୁଛେ ନାଜାରା। ସବୁଆଡ଼େ ଟିକେ ଦେଖିଦେମା। ଇଟା ହଉଛେ ତଲ୍, ତଲ୍‌ରୁ ଲହ କେନ୍ତା ଉପରକେ ଯାଇଛେ ଟିକେ ଦେଖିଦିଅ। ଉପରକେ ପୁରା ଯାଇକରି ଚାଷ୍ କରାହେଇଛେ ଇଟା।